Hello guys, Jay Jagannath. Welcome to my mini vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆଉ ଦେଖୁନ୍, ମୁଇଁ ଏଟା ଫୁଲ୍ ତୁଲୁଛେଁ ଆମର୍ ବାରିଆଡ଼େ। ଆଉ ଫୁଲ୍ ହିଁ ନାଇଁ ଫୁଟି, ଖାଲି ଧୁଦରା ଫୁଲ୍ ଫୁଟିଛେ ତିନ୍ ଚାରିଟା। ଆଉ ତାପରେ ତୁଲି ତୁଲା କରି ଆସ୍ଲି। ଆଉ ତାପରେ ମୁଇଁ ଚାହା ପିଇଲି। ଆଉ ଚାହା ବେଲେ ହେନ୍ତା ମୁଇଁ ବେଶୀ ନାଇଁ ପିଏଁ, ଯେନ୍ ଦିନ ପିଠା ପୁଠି ନି ହେଇଥିଲେ ଭୁଜା ସାଙ୍ଗେ ଚାହା ପିଇଲେ ଭଲ୍ ଲାଗ୍ସି, ସେଥିର୍ଲାଗି ପିଇଦେଲି। ଆଉ ଦେଖୁନ୍, ଏଟା ମୁଇଁ ମିକ୍ସଚର୍କେ ମିକ୍ସ କରିଦଉଛେଁ। ତାପରେ ଇଟା ଢୋକଲା ବନଉଛନ୍, ବୋଇଲେ ଏଟା ମୁଇଁ ଭିଡ଼ିଓ କରିଦଉଛେଁ, ଢୋକଲା କେନ୍ତା ବନଉଛନ୍ ଟିକେ ଦେଖମା ବୋଲିକରି। ଆଉ ଦେଖୁନ୍, ଢୋକଲା କେନ୍ତା ବନିଛେ ଯେ ପହେଲା ବେସନ୍କେ ଗୁଲି କରି ଆଉ ଗୁଟେ ବୋଇଲେ ଉଷାର୍ ଗମଲା ଗୁଟେରେ ସେଟାକେ ସିଝେଇ ଦେଇଛନ୍। ଆଉ ତାର୍ ପରେ ଏଟା ସିଝେଇ କରି କାଢ଼ିଦେଲେ, ଦେଖୁନ୍ ପୁରା ଗୋଲ୍ ହେଇଛେ। ବାକି ସୁଢ଼ା ସୁଢ଼ି ନାଇଁ ଦେଇ ପୁରା ଟିକେ ଟାଣ୍ ହେଇଯାଇଛେ। ଆଉ ଏଇଟା କାଟି ଦଉଛନ୍। ଆଉ ଆମର୍ ଘରେ ପ୍ରାୟ ଇ ଜିନିଷ୍ ବନସି। ଆଉ ଦେଖୁନ୍, ତାର୍ ପରେ ଇଥିର୍ ଲାଗି ସବୁ ସାମଗ୍ରୀ ଏକା ନାଇଁ ଥାଇ, ଯାଣା ଯାଣା ଦିଆ ଲାଗ୍ସି। ଖାଲି ସୁର୍ଷୋ ତେଲ୍ ଆଉ ମିର୍ଚାରେ ଏଟାକେ କରିଦଉଛନ୍। ଭୃସଙ୍ଗ ପତ୍ର ଦେଲେ ଭଲ୍ ଲାଗ୍ସି, ତାପରେ ତେତେଲ୍ ପାଏନ୍ ଦେଲେ ଭଲ୍ ଲାଗ୍ସି। ବାକି ତେତେଲ୍ ଦେଲେ ତ ବାପା ନାଇଁ ଖାନ୍ ବେଲେ ସେଥିର୍ଲାଗି ନାଇଁ ଦେଇ। ଆଉ ଦେଖୁନ୍, ଏଟା ସେ କରିଦଉଛନ୍। ଆଉ ଆପଣମାନେ କେନ୍ତା କରସନ୍ ଯେ କହେବେ। ଆଉ ମୋର୍ ଭିଡ଼ିଓଟା କେନ୍ତା ହଉଛେ ଯେ କହେବେ, କାଏଁ ଯେ କି ମୁଇଁ ଫାର୍ଷ୍ଟ ଇଟା ଭିଡ଼ିଓ କରୁଛେଁ, ଚାର୍ ପାଞ୍ଚଟା କରି ସାରିଛେଁ। ଆଉ ମୋର୍ ଭିଡ଼ିଓକେ ଡେଲି ଦେଖବେ, ଆଉ ମୋର୍ ଚ୍ୟାନେଲ୍କେ ଟିକେ ଲାଇକ୍ ସବସ୍କ୍ରାଇବ୍ କରବେ। ଦେଖୁନ୍, ତାର୍ପରେ ଏଟା ସବୁ କରି ସାରିଲା ପରେ ଏଟା ମା ଘରେ ଗାଧେଇ ଗୁଧା କରି ରାନ୍ଧି ବସୁଛନ୍। ଆଉ ଭାତ୍ ରାନ୍ଧି ସାଇଲିନ, ଆଉ ଏଟା ଶାଗ୍ ରାନ୍ଧୁଛନ୍। ଆଉ ଦେଖୁନ୍, ଶାଗ୍ ଥି ନୁନ୍ ନି ଦେଇଥାଇ, ଫେର୍ ନୁନ୍ ଦେଲେ। ଆଉ ବଢ଼ିଆ ଲାଗ୍ସି ଇ ଶାଗ୍ଟା ପୁରା, ଆଉ ଆମେ ଡେଲି ଘିନ୍ସୁଁ। ବହୁତ୍ ଟେଷ୍ଟ ଲାଗ୍ସି। ତାପରେ ଏଟା ମତେ ତିରାନ୍ ଟିକେ ବୋଲଛନ୍ ଆରୁ ମୁଇଁ ତାପରେ ଏଟା ଆଇଲି, ଆଉ ଘାଣ୍ଟୁଛେଁ। ଦେଖୁନ୍, ଶାଗ୍ ହେଇଗଲାନ, ଆଉ ଶାଗ୍କେ ମୁଇଁ ଓହ୍ଲେଇ ଦେମି। ଆଉ ତାର୍ପରେ ଶାଗ୍କେ ଓହ୍ଲେଇ କରି ପାଏନ୍ ଟିକେ ଗରମ୍ କର୍ମି। ତାପରେ ଦେଖୁନ୍, ଏଟା ଆଜି ବାସି ନାଇଁ ଥାଇ ବେଲେ ଭୁଜା ଆଉ ଚଟନି ସାନି କରି ଖାଉଛୁଁ ଦୁହି ମାଝି। ଦେଖୁନ୍, ବହୁତ୍ ଟେଷ୍ଟ ଲାଗ୍ସି ଭୁଜା ଆରୁ ଚଟନି। ତାପରେ ଏଟା ଦେଖୁନ୍, ପାଏନ୍ ଗରମ୍ ହେଇଯାଇଛେ। ଆଉ ଇ ପାଏନ୍ଟା ମୁଇଁ ଆଲୁ ଭର୍ତ୍ତା କରବାର୍ ଲାଗି ଗରମ୍ କରିଥିଲି। ଆଉ ସେ ଆଲୁ ଚିଟକା ହେଇଛେ, ମୁଇଁ ସେଥିନି ପାଏନ୍କେ ଦେଇଛେଁ। ଆଉ ତାର୍ପରେ ଏଟା ଦେଖୁନ୍, ଆଲୁ ଭର୍ତ୍ତା କରବାର୍ ଲାଗି ପିଆଜ୍ ଆଉ ମିର୍ଚା ମୁଇଁ ଏଟା ସତଲି ଦଉଛେଁ। ଆଉ ତାର୍ପରେ ମୁଇଁ ସେ ଯେନ୍ ଗରମ୍ ପାଏନ୍ରେ ଆଲୁକେ ମିଶେଇ କରି ରଖିଛେଁ, ସେ ଆଲୁ ପାଏନ୍କେ ଆନିକରି ଏଥି ଦେଇଦେମି, ଆଲୁକେ ଆନିକରି। ତେବେ ଆମର୍ ଆଲୁ ଭର୍ତ୍ତା ରେଡ଼ି ହେଇଗଲା। ଦେଖୁନ୍, ଆପଣମାନେ କେନ୍ତା କରସନ୍ ଆଉ ଏନ୍ତାଟାକେ କାଣା କହେସନ୍ ଯେ ମତେ କହେବେ। ଆମେ ତ ଆଲୁ ଭର୍ତ୍ତା କହେସୁଁ, କିଏ କିଏ ଆଲୁ ଝୋଲ୍ ବି କହୁଥିବେ, କହି ନି ପାରେ ମୁଇଁ। ତାପରେ ଏଟା ମା ଘରେ ମୁନଗା ଆନିଛନ୍, ଆଉ ଦେଖୁନ୍, ତୁତ୍ ଭିଲ୍ ଗୁଡ଼ା ଧୁଆ ଆନିଛନ୍। ପହେଲେ ମୁନଗା ଖଟା କର୍ମା ବୋଇଲେ ଆଉ ମତେ କାଟ୍ ବୋଇଲେ। ଆଉ ଦେଖୁନ୍, ଏଟା ମୁଇଁ ମୁନଗା କାଟୁଛେଁ। ଆଉ ଦେଶୀ ମୁନଗା ନାଇଁ ସେ, ସଜନା ମୁନଗା ଏ। ଦେଖୁନ୍। ତାପରେ ଏଟା ମୁଇଁ ପାଏନ୍ ଗରମ୍ କଲି ଆଉ ଫିର୍ ମୁନଗାକେ ଟିକେ ସିଝେଇ ଦଉଛେଁ। ଆଉ ମୁନଗା ଖଟା କରବାର୍ ଲାଗି ମୁଇଁ ବେସାର୍ ବାଟିଛେଁ, ସୁର୍ଷୋ ବେସାର୍। ଆଉ ପାତଲ୍ଘଣ୍ଟାକେ ପନିପରିବା କାଟିକି ରଖିଛେଁ, ସେଥିନ୍ ଦେଇ ନେଇଛେଁ। ଆଉ ଦେଖୁନ୍, ବେସାର୍କେ ମୁଇଁ ଇହାଦେ ତେଲ୍ ଦେଇଦେଲି କଢ଼େଇରେ, ତେଲ୍ ଗରମ୍ ହେଇଥିଲାନ। ତାହାକେ କିଛି ମିନିଟ୍ ଲାଗି ଛାଡ଼ିନେମି ସିଝବା ବୋଲିକରି। ଆଉ ସିଝିକରି ଦେଖୁନ୍, ମସଲା କଷି ହେଇ ଆସ୍ଲାନ। ଆଉ ମସଲା ଟିକେ କଷି ନି ହେଲେ ବି ଭଲ୍ ନି ଲାଗେ ତୁନ୍ଟା, କଚା କଚା ଲାଗୁଥିସି ସେ ମସଲାଟା, ବଏଲେ ଭଲ୍ସେ କଷି ନେସି ବଏଲେ। ଆଉ ତାର୍ପରେ କଷି ହେଇ ଆସୁଛେ କି ତାର୍ପରେ ମୁଇଁ ଏଥିନ୍ ମୁନଗାକେ ଦେଇଦେଲି। ଦେଖୁନ୍, ଆଉ ମୁନଗାକେ ଭଲ୍ସେ ମିକ୍ସ କରିଦେଲି ମସଲା ସାଙ୍ଗେ। ଆଉ ତାର୍ ପରେ ଏଇଟା ମୁଇଁ ଏଥିନ୍ ଗରମ୍ ପାଏନ୍ ଦେଇଦେଲି, ପାଏନ୍ ଗରମ୍ କରିକି ରଖିଥିଲି। ଗରମ୍ ପାଏନ୍ ଦେଲେ ଟିକେ ଜଲ୍ଦି ଫୁଟ୍ସି, ହେଥିର୍ ଲାଗି ଗରମ୍ ପାଏନ୍ ଦେବାର୍ କଥା। କଞ୍ଚା ପାଏନ୍ ଦେଲେ ଟିକେ ଲେଟ୍ ଲାଗ୍ସି। ଆଉ ତାର୍ପରେ ଏଇଟା ହେଇଗଲା, ମୁଇଁ ଖାଇ ବସ୍ଲି। ଦେଖୁନ୍, ଆଉ ମୋର୍ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗୁଛେ ଯେ କହେବେ, ଆଉ ଭୁଲ୍ ଭାଲ୍ ହଉଥିଲେ ମାଫ୍ କରବେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବେ। ରହେଲି, ଜୟ।